ନିନୁ ଷ୍ଟାର୍ଟ କରସି। ଆରେ ନାନୀ କେ ଦେଖ, ବୁଆ କେତେ ପିଠା ଖୁଚନ୍ ଦେଖ ତ। ସାଇଜ୍ ଦେଖିକରି। ହଏ, ସବୁକେ ଆବରିଛନ୍ ନ। ଏଟା ମୋଟା। ଏ ନିନି, ଦେଖ, ହାଇ କର, ହାଇ କର। ହାଇ, ବାବୁ। ନିନି, ତୁଇ ବି ହାଇ କର। ହଁ, ଗୁଡ୍। ନା ଝିଅ। ସାଙ୍ଗମାନେ, ଆପଣଙ୍କର ଆଡ଼େ ଏଇଟା କାଣା କହେସନ୍ ଟିକେ କହୁନ୍ ତ। ମତେ ତ ବହୁତ ହି ବଢ଼ିଆ ଲାଗ୍ସି। ଆଉ ଚୁନା ମାଛରେ ତ ଭିଟାମିନ୍ ବେଶୀ, ଆପଣମାନେ ବି ତ ଜାନିଥିବେ, ଡକ୍ଟର ମାନେ କହେସନ୍। ଦେଖ, ଏଇଟା ହେଇଛେ ସାରୁର ଗୋଟେ ଖଟାଟେ, ଏଇଟା ହେଇଛେ କାକେର ରାଇତା, କାକେର ଆଉ ମାଖନର ମତେ ବଢ଼ିଆ ଲାଗ୍ସି। ଏଇଟା ହେଇଛେ ପନିର ଭର୍ତ୍ତାଟେ, ଆଉ ଏଇଟା ଇଆଡ଼େ ମାଛ କୁଟୁଛେ, ଛୋଟ ଛୋଟ ମାଛ, ଏଇଟା ମୋର ଫେଭରେଟ୍ ମାଛ ଏ। ଏଟାକେ ମୁଇଁ ପକୋଡ଼ା ବି ବନେଇକରି ଖାଏସି, ବାକି ଏଟା ନାଇଁ, ଏବେ ନାଇଁ ବନାବାର ଏଟା। ଆମେ ଟିକେ ଜାନି ନାଇଁ ପାରନୁ, ଏଟା ଆମର ମିଷ୍ଟେକ୍ ଏ। ସବସେ ଭଲା ତ ଯେନ୍ ତେଲରେ ମାଛ ଛନା ହେଇଥିଲା, ହେ ତେଲରେ କରାହେଇଛେ। ଆପଣମାନେ ନାଇଁ କରିବେ, ଟିକେ ମାନେ ପୋଡ଼ା ପୋଡ଼ା ବାସ୍ନା ଦେସି, ମତେ ଯାହା ଲାଗଲା ଯେ। ତାପରେ ହେଥିରେ ପିଆଜ ଟିକେ ଦେଇଦେବେ, ଆଉ ଯେନ୍ ସୋରଷୋ, ମିର୍ଚା ଆଉ ତମର ଜିରାକେ ବାଟିଥିବେ ରାଇତା, ସେଟାକେ ଦେଇଦେବେ। ଆଉ ଫ୍ରାଏ କରବେ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଆଜିର ଡିଶ୍ ମାନେ ଦେଖ କେନ୍ତା କେନ୍ତା ହେଇଛେ ଯେ ବହୁତ ବଢ଼ିଆ ଲାଗ୍ସି, ମତେ ଫେଭରେଟ୍ ଏ। ବେସର ଦିଆ ମାଛଟା ଏକ ନମ୍ବର ଲାଗ୍ସି। ତାପରେ ଏଟାକେ ଭାଜି ଦେବେ, ତାପରେ ଟମାଟୋ ଗୋଟେ ଗ୍ରାଇଣ୍ଡ କରିଦେବେ ୟା ଫିର୍ ଗୁଟା ଗୁଟା ହିଁ ପକେଇ ପାରନ୍। ଟମାଟୋକେ ଗ୍ରାଇଣ୍ଡ କଲେ ବହୁତ ହି ବଢ଼ିଆ ହେସି, ଭଲ୍ କରି ଝୋଲଟା ଗ୍ରେଭି ବନବା। ଆଉ ତାପରେ ନୁନ୍, ହଲ୍ଦି ଯାହା ଯାହା ଦେବେ, ଦେଇଦେବେ, ଫୁଟେଇ ଦେବେ। ଆଉ ଏଇଟା କଲର୍ ଲାଗି ଟିକେ କାଶ୍ମୀରୀ ଲାଲ୍ ଟିକେ ଦିଆହେଲା। ଆଉ ଦେଖ ଏଇଟା କାଣା କାଣା ଡିଶ୍ ବନିଛେ, ପୋଟଲ ଆଲୁ ଭଜା। ତାପରେ ଟିକେ ନ ଫ୍ରାଏ କରବେ, ଜହ ଫ୍ରାଏ ନି କରବେ, ନହେଲେ ପିତା ଲାଗିପାରେ। ଆଉ ତାପରେ ଏଇଟା ଦେଇଦେବେ, ଫୁଟଲା ପାଣିରେ ଦେଇଦେବେ ଆରାମସେ ମାଛ୍ ମାନକେ, ମସ୍ତ ପୁରା 2 ମିନିଟ୍ ତକ୍ ଫୁଟେଇ ଦେବେ, ବନ୍ଦ କରିଦେବେ। ଆଉ ଖାଇଲା ବେଲେ ଗରମ ଗରମ ଖାଇବେ ନ, ମାନେ ବଢ଼ିଆ ଲାଗ୍ସି। ଯେନ୍ ଯେନ୍ ମାନେ ଟିକେ ସୋରଷୋ ବେସର ଟିକେ ଅଧିକା ଖାଏସନ୍, ସେମାନେ ଅଧିକା ଟିକେ ଦେବେ, ଆମେ ଟିକେ କମ୍ ଦେଇଥିନୁ, ଆମ ଘରେ ଟିକେ କମ୍ ଖାଏସନ୍ ତ ହେଥିର୍ ଲାଗି। ଆଉ ଏଇଟା ପନିର ଦେଖ, କାଜୁ ଦେଇକରି ଆଉ କାଜୁ, ମଗଜ ଆଉ ପୋସ୍ତ ଦାନା ଦେଇକରି ବଢ଼ିଆଟେ ହେଇଥିଲା। ଆଉ ଏଇଟା ମିକ୍ସ ଭଜାଟେ, ଏଇଟା କାଙ୍କଡ଼ ଭଜାଟେ, ଭାତ। ଆଉ ଇଟା ତ ଆପଣମାନେ ଦେଖି ସାରିଥିବେ, ଛାଡ଼ଖେଇ ଦିନଟା। ମୁଇଁ ତ ପାସରି ନାଇଁ ପାରବା ଇ ମଟନର ଟେଷ୍ଟ। ଆଉ ଥରେ ନିହାତି କେଭେ ଗୁଟେ ଟ୍ରାଏ କରମୁ। ଆଉ ବହୁତ ହି ବଢ଼ିଆ ଏକ୍ସେଲେଣ୍ଟ ଟେଷ୍ଟ ଥିଲା, ମସ୍ତ ପୁରା। ଖାସି ମାଂସରଟା ଚୁଲିରେ ନିଆଁରେ ବନା ହେଇଥିଲା, ଆମେ ବନେଇଥିନୁ, ବହୁତ ଟେଷ୍ଟ ଥିଲା। ଆଉ ଏଇଟା ସବକନୁ ବେଷ୍ଟ ମଟନର ଆଲୁ ମତେ ବହୁତ ବଢ଼ିଆ ଲାଗ୍ସି, ଆଉ ଆମେ ପକେଇଥିଲୁ। ତ ମେହନତ ଟିକେ ବେଶୀ ଏ, ବାକି ଟେଷ୍ଟଟା ଅସମ୍ ଏ। ଆଉ ଏଇଟା ଗୋଟେ ଦେଖୁନ୍ କ୍ରିମ୍, ଆପଣମାନଙ୍କୁ ପସନ୍ଦ ଲାଗ୍ବା କେଁ ଯେ। କାଣା ଯେଟା ବିବି HD cream, waterproof ଅଛେ, ଫାଉଣ୍ଡେସନ୍ ଟାଇପ୍‌ର ଏନା, ବିବି କ୍ରିମ୍ ଏ, ଫାଉଣ୍ଡେସନ୍‌ର ବି କାମ କରବା। ଆଉ ଦେଖ, ଏଟା ଏନ୍ତା ଅଛେ ତାର ପ୍ୟାକେଜିଂ। ଦେଖ, ଏଟା ମସ୍ତ ପୁରା ଏକଦମ ଗ୍ଲାସ୍ ସ୍କିନ୍ ଲେଖେନ୍, ଏଟା କୋରିଆନ୍ ଷ୍ଟାଇଲ୍ ଟାଇପ୍‌ର ତାର ମାନେ ଅଛେ। ଆଉ ତାର ସେଡ୍ ଦେଖି ଦଉଛେଁ, ଦେଖ, ତାର ସେଡ୍ ଏନ୍ତା ଅଛେ, ପୁରା ଲାଇଟ୍ ଅଛେ। ଆଉ ଏଟା ମାନେ ଲଗେଇଦବ ବୋଲେ ମାନେ ଇଏ ହେଇଯିବା, ଦେଖି ଦଉଛେଁ। ଦେଖ, ଇ ଜାଗା ଲଗେଇଛେଁ, ଆଉ ଇ ଜାଗା ଦେଖ, ଏଟା ମାନେ ଗୁଟେ ସେଡ୍ ଖଣେ ତମର ଇଏ ହେଇଯିବା, ଲାଇଟ୍ ହେଇଯିବା। ଭଲ୍ କରି ବ୍ଲେଣ୍ଡ କରିବେ, ମୁଇଁ ଟିକେ ନାଇଁ କରବାର୍। ମୋର୍ ହିସାବେ ତ ଏଟା ବଢ଼ିଆ କ୍ରିମ୍‌ଟେ ଏ, ଡେଲି ୟୁଜ୍ ଲାଗି ବି ହେଇପାରବା କି ଯାହିଁ ଗଲେ ବି ଲଗେଇ ପାରବେ। ଏଟା ହଉଛେ ସମଲେଶ୍ୱରୀ ମନ୍ଦିର ଛକରେ ବଲାଙ୍ଗୀରରେ ଇଡଲିଟା। ଭଲ୍ ଲାଗୁଥିଲା ଟେଷ୍ଟଟା, ମାନେ ଫାର୍ଷ୍ଟ ଟାଇମ୍ ଲାଗି ଖାଇଲି, ଠିକ୍ ଠାକ୍ ଲାଗୁଥିଲା। ଆପଣମାନେ ଟ୍ରାଏ କରିବେ, ଯେନ୍ମାନେ ଟିକେ ଚିକନ୍ ଇଡଲି ଖାଏସନ୍ ନା, ବେଲେ ଇନ ଖାଇବେ, ଭଲ୍ ଲାଗ୍ବା। ଆଉ ଯେନ୍ମାନେ ଟିକେ ଦରଦରା ଖାଏସନ୍ ନା, ସେନ ଯିବେ, ଆମର୍ ମେହେର ଜଣେ କରସନ୍ ଲ କଲେଜ ପାଖେ।